ନାଇଁ ଚଲେ? ଚଲବା କାଁ କରତି କହ। ମାଇ ଭଞ୍ଜା ନାଇଁ ଚଲେ? ନାଇଁ ଚଲେ, ନାଇଁ ଚଲେ, ସଂସାର ନାଇଁ ଚଲେ, ଦୁନିଆ ନାଇଁ ଚଲେ। ବାବୁରେ, ନାଇଁ ଚଲେ ବୋଲଛ। ଆରେ ବିନ ମେଘେ କେ ବର୍ଷି ଯାସି ପାନି ବର ଦୁତି ନନି। ଆରେ ଗରିଆର ଉପରେ ବାଜି ଗଲା ଗିନି। ଏ ମା। ଦୁତି ଗୋ। ଆରେ ବିନ ମେଘେ କେ ବର୍ଷି ଯାସି ପାନି ବର ଦୁତି ନନି। ଗରିଆର ଉପରେ ବାଜି ଗଲା ଗିନି। ଆରେ ଝର କରୁଛେ ଯମୁନା ପାନି ବର ଦୁତି ନନି। ଆରେ ଗରିଆର ଉପରେ ବାଜି ଗଲା ଗିନି। ଆଗୋ ନନା, ବର୍ଷା ହଉଛେ ହେନେ? ବର୍ଷା। ଇଟା ଦୁତି ଗୋ, ବାଦଲ ଢାପିଥିଲା ବୋଲି ନି ହେଲେ ଥୋପୋ ଥୋପୋ ପଡତା ନଇ ନୁ ଦେଖ ତ। ଏଟା ହଉଛେ ବିନା ବର୍ଷାର ପାଏନ୍। ଆରେ ବିନ ମେଘେ କେ ବର୍ଷି ଯାସି ପାନି ବର ଦୁତି ନନି, ଗରିଆର ଉପରେ ବାଜି ଗଲା ଗିନି। ବିନ ମେଘେ କେ ବର୍ଷି ଯାସି ପାନି ବର ଦୁତି ନନି, ଗରିଆର ଉପରେ ବାଜି ଗଲା ଗିନି। ମାନି ଦୁତି ଯିବ ରାଧାପୁର, ପ୍ରୀତି ଅଛେ ବୋଲି ନାଇଁ କରବ ପର। ମୋର୍ କଥା ମାନି ଦୁତି ଯିବ ରାଧାପୁର, ପ୍ରୀତି ଅଛେ ବୋଲି ନାଇଁ କରବ ପର। ଆରେ ଗରିଆର ଉପରେ ବାଜି ଗଲା ଗିନି। ଆରେ ଗରିଆର ଉପରେ ବାଜି ଗଲା ଗିନି। ହେ କି ସୟନୀ। ଆରେ ଯୁଗେ ଯୁଗେ ତିନି ପୁରୁଷ ନେଇ ଅବତାର। ଆରେ କେନ୍ତା କରି ଭୁଲି ପାରମି କର ଘା ବିଚାର, ଦୁତି କର ଗୋ ବିଚାର। ଆମେ ତ ଯୁଗେ ଯୁଗେ ଅବତାର ନେଇଛୁ, କେନ୍ତା କରି ମୋର୍ ମାଇକେ ଭୁଲି ପାରମି ତୁମେ କହ ତ? ସତ୍ କଥା ଗୋ ବା। ଭୁଲି ପାରମି କେଁ? ନାଇଁ ଭୁଲି ପାର। ଆରେ ତ୍ରେତୟାରେ ବରଦାଇଥିଲି ହନୁମାନ ବୀର। ଆରେ ଦ୍ୱାପର ଯୁଗେ ଚନ୍ଦ୍ରସେନା ମାମୁଁ ହେଲା ମୋର ଗୋ, ମାମୁଁ ହେଲା ମୋର। ତ୍ରେତୟା ଯୁଗରେ ହନୁମାନକେ ବରଦାନ ଦେଇଥିଲି ଯେ ଦ୍ୱାପର ଯୁଗରେ ଚନ୍ଦ୍ରସେନା ରୂପେ ଜନ୍ମ ହେବ, ତୁମେ ମୋର ମାମୁଁ ହେବ। ଆରେ ବାବୁରେ, ଇ ସୀତା ରାଧା ହେ ଜନ୍ମ ହେବେ ବୋଲିଥିଲି। ହେଲେ ତୁମେ ତ୍ରେତୟା ଯୁଗରେ କାଣା ହେଇଥିଲ? ମୁଇଁ କାଣା ହେଇଥିଲି ଗୋ ବାବୁ? ଆର୍ ସୁବର୍ଣ୍ଣ ସୀତା ଗୋ ଦୁତି ହେଇଥିଲ ମନ। ଆରେ ସେତୁ ବନ୍ଧ ବାନ୍ଧିଥିନା ହେ କନିଆ ବର। ଆଜ୍ଞା ସ୍ୱାମୀ। ସ୍ୱାମୀ ବୋଲି ଆଇଛେ। କାସେ ବଲମି? ଆମେ ନାଇଁ ଛୁଆଁ। ହଏ, ତୋତେ ଏନକେ ଶୁଆ ବୋଲଛେ। ଆମେ ପିଲାର ସାଙ୍ଗେ ପୁରା ଦୁଇ ଲୋକ ପତି ପତ୍ନୀ। ଆରେ ମାମୁଁ ଗୋ, ପତି ପତ୍ନୀ ହେଲେ କାଁ କରବୁ? ମୋର ବୟସ ଟିକେ ଗଲାମି ତାନ ହେବା। ଆର୍ ପିଲାଟା ଜନ୍ମି ତାନ। ପତି ଆର୍ ପତ୍ନୀ। ହଏ। ବୋଲେ ସେ ଯେ ମୁଇଁ ଯେନ୍ ଟାଣି ଯେ ଛଅ ହେମି ଯେନ୍ ବୋଲତେ। ପତି ପତ୍ନୀ ବୋଲେ ଆମେ ଦୁଇ ଲୋକ ମାଝି ମୁଷ ନା କବା। ହେଟା ତ୍ରେତୟା ଯୁଗେ ଗୋ, ଏହେ ବୋଲୁଛନ୍ ନି କିନି। ଏ ମାମୁଁ, ଯେ ସତରେ ଆମେ ଦୁଇ ଲୋକ ସ୍ୱାମୀ ସ୍ତ୍ରୀ ବୋଲିକିରି I love you ବୋଲି। ବାବୁରେ, ହେଟା ତ୍ରେତୟା ଯୁଗେ ଯେତେବେଲେ ସେତୁବନ୍ଧ ପ୍ରତିଷ୍ଠା କଲା ବେଲେକେ ରାମଚନ୍ଦ୍ରଙ୍କର ପାସେ ଯେତେବେଲେ ସୀତା ନି ଥାଇ, ଦୁତି ଗୋ। ଯେତେବେଲେ ସୀତା ନି ଥାଇ, ସେଇ ସମୟରେ ସୁବର୍ଣ୍ଣ ଅଣା ହେଲା, ସୁବର୍ଣ୍ଣ ପିତୁଲା ଗୁଟେ ନିର୍ମାଣ କରାହେଲା, ତାହାକେ ଜୀବନ୍ୟାସ ମନ୍ତ୍ର ଦେଇକିରି ସୁବର୍ଣ୍ଣ ସୀତା ନାଁ ଦିଆଗଲା, ତାହାକେ ରାମଚନ୍ଦ୍ର ବିବାହ ହେଲା, ସେତୁବନ୍ଧ ପ୍ରତିଷ୍ଠା କରିଥିଲେ। ବୁଝିପାରିଲ? ବୁଝିଲି। ଆର୍ ଗୁଟେ କଥା, ଯେକୌଣସି ଏକୋଇଶିଆ, ନାମକରଣ, ଯଜ୍ଞ ସମାପନ ତଥା ଇତ୍ୟାଦି ଯେତେ ପୂଜା ଏବଂ ଦେବତା ମାନଙ୍କର ଯଜ୍ଞ ବି ହେଲେ ସ୍ତ୍ରୀ ପୁରୁଷର ପ୍ରଥମରେ ନାଇଁ ବସିଲେ ସେ ଯଜ୍ଞଟା ଆରମ୍ଭ ନି ହୁଏ। ହେନ୍ତା କାଁ? ତ ରାମଚନ୍ଦ୍ରଙ୍କ ପାଖେ ସୀତା ନିନ, କାଣା କରମା ବୋଇଲେ ସୁବର୍ଣ୍ଣ ଅଣାଗଲା, ସୁବର୍ଣ୍ଣକେ ସୁବର୍ଣ୍ଣ ପିତୁଲା ଗୁଟେ ବନେଇଦେଲେ, ତାକେ ଜୀବନ୍ୟାସ ମନ୍ତ୍ର ଦେଇକରି ସୀତା ନାଁ ଦେଲେ, ସୁବର୍ଣ୍ଣ ସୀତା ନାଁ ଦେଲେ। ହେନ୍ତା କାଁ? ଯେ ସେ ଯୁଗେ ମୋର ଅଧା ପତ୍ନୀ ହେଇଥିଲ। ଏ ମା ଗୋ, ଆରେ ହେ ଦେବୀ ହେଇ ଦଉନେ ଯୁଗ ବା। ଏ ଯେ 80 ବର୍ଷିଆ ବୁଢ଼ୀକେ ଦେଖ, 22 ବର୍ଷିଆ ପିଲାକେ ଦେଖ। କି 80 ବର୍ଷିଆ ନୁହଁ କି 90 ବର୍ଷିଆ ନୁହଁ, ମୁଇଁ ତ ତନିକେ ଗଲେ କା ଟିକେ କର ନା। ତମେ ଭତ୍ତା ପାଇଲ ନା ଯେ ଗୋ? ଭତ୍ତା ଆଉ ପଇସା ଖାଇବୁ ନା ଗୋ, ଗଣ୍ତି। ଖାଇ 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 କେତେ ଖାଇବୁ ରେ, ଖାଇ ହେଇଯିବୁ। ଭତାରଟା ଖାଇକେ ଲେଥା ହେଇଯିବି। ଇନ୍ ଦୁତି ତ ଏନ୍ତି ବି ଲେଥା ତୁନ ବାଲ୍ଟିନ ବାଟେ ପିଇ ଦେସ। ଦୁତି ଗୋ, ଆର୍ ସୁବର୍ଣ୍ଣ ସୀତା ଗୋ ଦୁତି ହେଇଥିଲ ମୋର, ତୁମର ପାଣି ପିନା ହେ ବଇଆ ମୋର। ସୁବର୍ଣ୍ଣ ସୀତା ଗୋ ଦୁତି ହେଇଥିଲ ମୋର, ତୁମର ପାଣି ପିନା ହେ ବଇଆ ମୋର। ଆର୍ ବଇଆ ରଖିଆ ବାଜି ଗୋ ନାଗିନୀ। ଛଲକୁଛେ ଯମୁନା ପାଣି ମୋର ଦୁତି ଡଙ୍ଗି। ଆର୍ ବଇଆ ରଖିଆ ବାଜି ଗୋ ନାଗିନୀ। ହଏ କି ସଜନୀ, ଆମେ ତ ଯୁଗେ ଯୁଗ ଅବତାର ନେଇଛୁ, ତମେ କେନ୍ କଥାକେ ଚିନ୍ତା କରୁଛ, ରାଧାପୁରକେ ନାଇଁ ଯା ବୋଲଛ? ଏ, ହେ, ସେ ପୂର୍ବର କଥା ପୂର୍ବେ ଗଲା। ସେ ଯୁଗେ କାଣା କାଣା ହେଇଥିଲା, ସେ କଥା ଛାଡ଼ ନା ଗଲା ମୁଁ। ଏହାଦେ ପହଲା ତାର ଘରକେ କରି ବେଲେ ତାର ସ୍ୱାମୀ ଥିବା, ତାର ଘରଟା ଥିବା, ତାର ଘର ସଂସାର ବୋଲି କଥାଟେ ଥିବା। ମୁଇଁ କାଁ କରି କହେମି ଗୋ ମୁଁ? ତମେ ଭଞ୍ଜାକେ ଜର ଆନୁଛେ, ଟିକେ ଦେଖିକିରି ଆସବ ବଲବ। ହଏ, ହଏ, ମାଗୋ, ଭଞ୍ଜାକେ ଜର ଆନୁଛେ। ତୁମେ କୃଷ୍ଣଚନ୍ଦ୍ର ଭଗବାନ କି କାଣା ମୁଇଁ ପଚରାଉଛେ? ହେ ଭଗବାନ। ସେ ଭଗବାନ। ଯଦି କୃଷ୍ଣଚନ୍ଦ୍ର ଭଗବାନ ବେଲେ, ଏନ୍ତା କଥା ମାନେ କହ ତ, କିଏ କାର ମାଇକେ ସଂସାର ଭଲ ପାଏସି? ଆମେ ଭଲ ପାଉଛୁ। ତୁମେ ଭଲ ପାଉଛ? ହଁ, ହଁ। ଯଦି କୃଷ୍ଣଚନ୍ଦ୍ର ଭଗବାନ ମାନେ ଏନ୍ତା କାମ କରବ, ଇ ଆମର ନରମଂସ ମାନେ କାଣା ଶିକ୍ଷା ଲାଭ ପାଇବେ ରାଜା ଦୁସୁନ୍ଦ୍ରା କହିଲେ? ନୀଳମଣି ନୀଳମାଧଇ ଗୋ, ହି କଳା କାହ୍ନୁ ନୀଳମାଧଇ। ଏନ୍ତା ନାଇଁ ହେବୁ ଗୋ, ପିଲାକେ କଥାଟେ ପଚରା ଲାଗେ। ମାମୁଁ ଗୋ, ଆଗୋ ନୀଳମଣି ନୀଳମାଧଇ ଗୋ, କଳା କାହ୍ନୁ ନୀଳମାଧଇ। ନୀଳମଣି ନୀଳମାଧଇ ଗୋ, କଳା କାହ୍ନୁ ନୀଳମାଧଇ। ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ନୀଳମଣି ନୀଳମାଧଇ ଗୋ, କଳା କାହ୍ନୁ ନୀଳମାଧଇ। ମାମୁଁ ଗୋ, ଆଗୋ ରାଧାକେ ତ ବୋଲୁଛ ମାଇ ଗୋ, ମାଇ ସାଙ୍ଗେ ବିରତି କାହିଁ ବା, ମାଇ ସାଙ୍ଗେ ବିରତି କାହିଁ? ରାଧାକେ ତ ବୋଲୁଛ ମାଇ ଗୋ, ମାଇ ସାଙ୍ଗେ ବିରତି କାହିଁ ବା, ମାଇ ସାଙ୍ଗେ ବିରତି କାହିଁ? ଆଜି କଥା ଗୋଟିକ ବୁଝେଇ କହେଲେ, ଆଜି କଥା ଗୋଟିକ ବୁଝେଇ କହେଲେ, ଆର୍ ବିପିନ ବୋଲୁଛେ ଶୁନବି ମୁଇଁ। ବିପିନ ବୋଲୁଛେ ଶୁନବି ମୁଇଁ ଗୋ, ନୀଳମଣି ନୀଳମାଧଇ ଗୋ, କଳା କାହ୍ନୁ ନୀଳମାଧଇ। ବାବୁ ଗୋ, ଇ କଥାବାର୍ତ୍ତା ମତେ ବୁଝେଇ ସୁଝେଇ କହେଲ ବଏଲେ, କୃଷ୍ଣଚନ୍ଦ୍ର ଭଗବାନ ବଲମି, ଆର୍ ମୁଇଁ ବି ଯିମି ରାଧାକେ ବୁଝେଇ ସୁଝେଇ କହେମି ଗୋ ମୋର୍ ବା। ସତେ ଗୋ। ଏ ଦୁତି ଗୋ, ତମେ କାଁ ହେଲେ ତମର ମାଇକେ ଭଲ ପାଉଛ? ଇଟା ଦୁନିଆ ଲୋକ କାଣା ଭାବବେ ତମକୁ? ଆରେ ଲୋକ କାଣା ଚିନ୍ତା କରବେ ମନ? ହଏ, ହଏ, ହଏ। ଏ ନାଇଁ କି ନାଇଁ? ଇ କଥା କହୁଛି। ଇ କଥା କହୁଛ? ହଁ। ଦେଖୁଛୁ? ଯେ ଦୂତୀ ଗୋ, ତାହେଲେ କହି ଦଉଛେ ଶୁଣ। କହ, କହ। ଯେ କହିଦେଲେ ତୁମେ ରାଧାପୁରକେ ଯିବ? ହଁ, ଯିମି ମୁଇଁ ରାଧା। ସତ ଯିବ? ବିଶ୍ୱାସ କର। ତାହେଲେ କହି ଦଉଛେ। ଆଗ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା ଆଗ ବୁଝାଇ କହୁଛି ଶୁଣ ଦୂତିକା। ହଏ, ହଏ। ଆଗ ଏତେ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା ଆଗ ବୁଝାଇ କହୁଛି ଶୁଣ ଦୂତିକା। ଆଗ ରାଧା ଜନ୍ମିଥିଲେ ରାଇ ନାମରେ। ମୁଁ ଜନ୍ମିଥିଲି ଦାମୋଦର ରୂପରେ। ଆମେ ପତି ପତ୍ନୀ ଜାଣୁ। ଆଗ ଯୁଗର ଶେଷରେ ରାଇ କହୁଛନ୍ତି। କା ବୋଲି? ଆଗ ଯୁଗର ଶେଷରେ ରାଇ କହୁଛନ୍ତି। ଦାମୋଦର ବଂଶୀଧର ପ୍ରଭୁ ମତେ କୃପା ଛନ୍ଦ କଲ। ଦାମୋଦର ବଂଶୀଧର ପ୍ରଭୁ ମତେ କୃପା ଛନ୍ଦ କଲ। ଦୂତୀ ଗୋ, ଆଦ୍ୟ ବ୍ରହ୍ମକଳ୍ପ ସତ୍ୟ ଯୁଗରେ ରାଧାଙ୍କର ନାମ ଥିଲା ରାଇ, କୃଷ୍ଣଙ୍କର ନାମ ଥିଲା ଯେ ଦାମୋଦର। ସେହି ଯୁଗରେ ଆମେ ପତି ପତ୍ନୀ ରୂପେ ଜନ୍ମ ହେଇଥିଲୁ। ରାଇ ବୋଇଲେ, ପ୍ରଭୁ, ତୁମେ ମତେ ଗୁଟେ କଥାଟେ ଲୁକେଇଛ ବୋଇଲେ। ମାଝି ମନୁଷ ଭିତରେ କେନ୍ କଥା କେ କାହାକେ ଲୁକାସି? କେବେ କେବେ ନାଇଁ ଲୁକା ଲୁକି, ହଁ। ନାଇଁ ଲୁକ। ଆଗ ଆଶ୍ଚର୍ଯ୍ୟ ହଇଣ ଆମ୍ଭେ କହିନୁ, ଆଗ କେଉଁ କଥା ତୁମକୁ ଗୋ ଛନ୍ଦ କନୁ? ଆଶ୍ଚର୍ଯ୍ୟ ହଇଣ ଆମ୍ଭେ କହିନୁ, ଆଗ କେଉଁ କଥା ତୁମକୁ ଗୋ ଛନ୍ଦ କନୁ? ଆଗ ରାଇ କହିଲେ ଚୂଡ଼ା ପିରତି, କେଉଁ ପ୍ରକାର ନ କହିଲା ଶ୍ରୀପତି ଯେ, ଆହା ମୁଁ କହିଲି ଶୁଣ ସଖୀ। ଆଗ ସ୍ୱାମୀ ସ୍ତ୍ରୀ ମାନେ ରେ ଚୂଡ଼ା ପ୍ରୀତି ନୁହେଁ। ଆଗ ସ୍ୱାମୀ ସ୍ତ୍ରୀ ମାନେ ରେ କେବେ ଚୂଡ଼ା ପ୍ରୀତି ନୁହେଁ। ମୋର ଫୁଟକି ଗୋ, ମୋର ଠୁପକି ଗୋ ଥାଏ ଅନ୍ୟମାନେ ଚୂଡ଼ା ପ୍ରୀତି। ରାଇ ବୋଇଲେ, ପ୍ରଭୁ, ଯୁଗ ତ ଶେଷ ହେବାର ଉପରକେ ଗଲାନ। ହେଲେ ମତେ ଗୁଟେ ଜିନିଷଟା ନି କହେଲ ବୋଇଲେ। କାଣା ଗୋ ମା? ଚୂଡ଼ା ପ୍ରୀତି। ଓହୋ। ମୁଇଁ ବୋଇଲି, ସ୍ୱାମୀ ସ୍ତ୍ରୀ ମାନେ କେବେ ଚୂଡ଼ା ପ୍ରୀତି ନି ହୁଏ। କେବେ କେବେ ନି ହୁଏ। ବୁଝିପାରିଲ? ହଏ, ହଏ। ସ୍ୱାମୀ ସ୍ତ୍ରୀ ମାନେ କେବେ ଚୂଡ଼ା ପ୍ରୀତି ନି ହୁଏ। ହଁ। ହେଲେ ଚୂଡ଼ା ପ୍ରୀତି କେନ୍ଟା ଜାଣିଛ? କେନ୍ଟା ଗୋ? ହେ ବାର ତୋର ଆଗେ ଯାଇକରି ହେଲୁ, ହେ କାନ୍ଥି ତଲେ ହେଲୁ। ଆଜିକାଲି ଯେନ୍ ଚଲୁଛେ ଗୋ ଦୁନିଆ। ଯେନ୍ ଧରା ପଡଲେ ମେରା କେ ମେରା। ପଡ଼ୋଶୀ ଯେନ୍। ମତେ ବଡ଼ା ଡର ଲାଗ୍ସି ହେ। ରାଇ ବୋଲେ, ମତେ ହେନ୍ତା ଚୂଡ଼ା ପ୍ରୀତି ଘା ଦରକାର ପ୍ରଭୁ ବୋଇଲେ। କିଏ ମା? ବହୁତ ଇ କଥା ଶୁନବ ବଡ଼ମା, ଇ ବଡ଼ମା ବସିବ। ହଏ ଗୋ। କେନ୍ତା ପିଲାଟେ ପାଇଥିଲା, ତାର ଗୁଣକେ ଦେଖବୁ ଯେନ୍ତା, ତାର ମୁଡ଼କେ ଦେଖବୁ ହେନ୍ତା। ହାଁ? ସେ ପିଲାକେ ହାତ ଛଡ଼ା କରଛେ ଆର୍ ଚୂଡ଼ା ପ୍ରୀତି ନୁଛେ। ଆମର କର୍ମେ ଭାଗ୍ୟ ଏନ୍ତା ପିଲା ନେଇ, ନା ହେଲେ କାଁ କରବୁ? ହାତ ଛାଡ଼ତି ନାଇଁ। ଧରିଥା, ଧରିଥା। ମତେ ବେଲେ କାଁ ହେଲେ ଯେ ହୁଁ କରସି ଆର୍ ହେତାକେ ବେଲେ ମାମା, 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 ମାମା। ଦୂତୀ ଗୋ, ଯେତେକେ ରାଇ ବୋଲେ ମତେ ଚୂଡ଼ା ପ୍ରୀତି ଦରକାର ବୋଇଲେ, ମୁଇଁ ବୋଇନି ଇ ଯୁଗେ ହେଇ ନି ପାରେ। କେନ୍ ଯୁଗେ ହେବା? କେନ୍ ଯୁଗେ? ଆଗ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ଆଗ ମୁଁ କୃଷ୍ଣ ମେଘ ମାଇ ଭଣୟା। ସୁବାହୁ ଦ୍ୱାପରେ ତୁମେ ରାଧା ହେ ଜନ୍ମ ହେବ, ମୁଇଁ କୃଷ୍ଣ ହେମି। ବାବୁରେ, ସୁବାହୁ ଦ୍ୱାପରେ ତୁ ହେବୁ ରାଧା, ଆଗ ମୁଁ କୃଷ୍ଣ ମେଘ ମାଇ ଭଣୟା। ଚୂଡ଼ା ପିରତି ହେବ ବଡ଼ ମଜା। ଆରେ ଗୋପେ ସିନା ଜାଣିବେ ମାଇ ଭଣଜା ଗୋ, ଆମ୍ଭେ ପତି ପତ୍ନୀ ଜାଣୁ। ଟିକେ ଅବାଗିଆ ମାନି ହେଲେ ଚୂଡ଼ା ପ୍ରୀତି ନି ହୁଏ। ନାଇଁ ହୁଏ। ନାଇଁ, ଦୂତୀ ଗୋ। ତେଣୁ କରି ମୁଇଁ ମାଇ ବନବା ଲାଗି ବାଧ୍ୟ। ଯେହେତୁ ଚୂଡ଼ା ପ୍ରୀତି କର୍ମା ବୋଇଲେ, ତେଣୁ କରି ତୁମେ ମୋର ମାଇ ହେବ, ମୁଇଁ ତୁମର ଭଞ୍ଜା ହେଇ ଜନ୍ମ ହେମି। ମାନ୍ୟରେ ଆମେ ପତି ପତ୍ନୀ, ଆମେ ପତି ପତ୍ନୀ। ମାନ୍ୟରେ। ହେଲେ ଲୁକେ ଦେଖାନି ଆମେ ମାଇ ଭଞ୍ଜା ହେସୁ। ଓ, ଲୁକ୍ ଦେଖାନିକେ ହେଟା ଖଞ୍ଜା ଖୁପା ମାଇନ ବଲବୁ ହେଟା। ହଁ କର, ଗୁଟେ ପିଲା ଟୁକେଲ ସାରି ଯଦି ପଲେଇ ଯାଇଥିବେ, ଆର୍ ମା ଯଦି ଝାରସୁଗୁଡ଼ା ତକ୍ ଗଲେ ନ, ତି କାଁ ବସୁ ତାକେ ବହେନ ବସି, ତି କାଁ ବସୁ ଦାଦା ବସି ବଲବି। ହେନ୍ତା ହେଇଥିଲା ମୋରଟା ଥରେ ଗୋ। ଯେ ଦୂତୀ, ଏନ୍ତା ତୁମର ସେ ଆମେ ଦୁଇ ଲୋକ ଯେନ୍ ଘା ପଲେଇଥିଲୁ ଛୁଆ ଛାଡିକିରି, ହେଟା କାଁଥି ଲାଗି ପଲେଇଥିଲି ଜାଣିଛ? ଛୁଆ ସଙ୍କଲା ଧରି ଦେଖିକିରି ଡରିକରି କେତେ ସଙ୍କଲିବୁ ଖାଲି ଛୁଆ। ତମେ ମୂଲରୁ ନେଇ ଯଦି ତ ଘରେ ରହିତେ ତ ନି ହେଇଥିତା। କାଁ କରବୁ, ମୁକ୍ତି ନାଇଁ ପାଉ ବୋଇଲେ ମତେ। ଦୂତୀ ଗୋ। ଆଗ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ଆଗ ମୁଁ କୃଷ୍ଣ ମେଘ ମାଇ ଭଣଜା। ଚୂଡ଼ା ପିରତି ହେବ ବଡ଼ ମଜା। ପତି ପତ୍ନୀ ଜାନୁ। ଆଗ ଯୁଗର ଶେଷରେ ଗଲାଇ କହୁଛନ୍ତି। କାଁ ବୋଲି? ଆଗ ଯୁଗର ଶେଷରେ ଗୋ ଦୂତୀ ରାଇ କହୁଛନ୍ତି। ଦାମୋଦର, ଆଉ ଗୋଟେ କଥା। କାଣା ଗୋ ବା? ଆଗ ବିଧାତା ଲେଖନରେ କେ କରିବ ଆନ। ସତ୍ କଥା। ତମେ କର୍ମରେ ଯେନ୍ଟା ଲେଖା ଅଛେ ସେଟା ଘଟଲେ ଭାବୁ ନେବ ଯେ ମୁଇଁ ତା ମଦ ନି ପିଇଥିଲେ ନି ପଡ଼ିଥିତା ବଲବ। ତମକୁ ତ ଘଟଉଛେ, ମଦ ପିଇବ ହେଦିନେ ଆରେ ସେଦିନେ ନାଇଁ କି ମରବ ବୋଲି। ସତ୍ କଥା। ଦୂତୀ ଗୋ। ତେଣୁ କରି ଘଟ ଚକ୍ର କାହାକେ କହିକିରି କେତେବେଲେ ନାଇଁ ଆସେ। ନାଇଁ ଆସେ, ନାଇଁ ଆସେ। ଦୂତୀ ଗୋ, ଆଗ ବିଧାତା ଲେଖନ କେ କରିବ ଆନ। ଆର୍ ଲେଖେ ଅଧମ ବିପିନ ସଜନୀରେ ରାଧା ଠାରେ ମୋର। ଏଖାଏ ଆଚ ମୋର କନକ ଚମ୍ପା। ହେନ୍ତା ନି କବୁ ଗୋ, ପୁରୀ ଛେର୍ ଭଲିଆ ଲାଗ୍ସି। ବୁଝ ସେ। ଏଟା ହୁଙ୍କାର ଦେନି। ହେନ୍ତା କରି। ହେ। ଏଖାଏ ଆଚ ମୋର କନକ ଚମ୍ପା। ଇ ମୋର୍ ମନ ନାଇଁ କର ଗିଲା ରେ ଖାଏ ଆଚ। ଏ ମା, କାଣା ଟୁମ୍ ଟୁମ୍ କରୁଛୁ? କେଡ଼େ ଗୁଲଗୁଲା ସୁସଲା ହଉଛେ। ଆରେ ମନ ରାଇଜେ ରାନୀ କରି ତାକେ, ମନ ରାଇଜେ ରାନୀ କରି ତାକେ, ମନ ରାଇଜେ ରାନୀ କରି ତାକେ। ଏ କରି ଅଛେ ଗଲା ମାଲାରେ ଖାଏ ଆଚ, ହୋଏ ଗୋ ଖାଏ ଆଚ, ମୋର କନକ ଚମ୍ପା। ଇ ମୋର୍ ମନ ନାଇଁ କର ଗିଲାରେ ଖାଏ ଆଚ। ଆଗି ସଜନୀ, ଆଗ ରେଡ଼ି ଝୁମ ଝୁମ ପାନି ପାୟ, ଆଖିର କଜଳ ଛଟା, ଝିଗମରା ଦି ଡଉଲୁ ଡାଉଲୁ ବଜା ଲାଗେ ଛେଅଟା। ଆରେ ରେଡ଼ି ଝୁମ ଝୁମ ପାନି ପାୟ, ଆଖିର କଜଳ ଛଟା, ଝିଗମରା ଦି ଡଉଲୁ ଡାଉଲୁ ବଜା ଲାଗେ ଛେଅଟା। ଆରେ ଟିକେ ସ୍ୱର କହେ ଯା ଯା କରି, ଟିକେ ସ୍ୱର କହେ ଯା ଯା କରି, ଟିକେ ସ୍ୱର କହେ ଯା ଯା କରି। ଏନେ କଲେ ଜୀବନ ଗଲା ଗୋ ଖାୟା ଯା, ଗୋ ଖାୟା ଯା, ମୋର କନକ ଚମ୍ପା, ମୋର ମନେ କର ବିରାରେ ଖାୟା ଯା। କେ ସଜନୀ? ଏଇ କି କରା କାରେ ବାପ? ତମେ ଯେନ୍ତା ହେଲେ ରାଧା ପରକେ ଖାଇଛ, ମୋର ମାଇକେ ଖାଣି ଦେବ, ତମର ଭଞ୍ଜା ଶ୍ରେଷ୍ଠ ଜର ହଉଛ, ତମେ ଆମନ୍ତ୍ରଣ ନେଇ କରି ଯାଅ, ପିଲାକେ ଚଟେଇ ଚଟା କରି ଆବ, ଭାତ ପାନ କିଛି ନି ଖାଇବା ପଡୁ। ହେନ୍ତା ବଲମି? ହଁ, ହଁ। ଜାଗା ବାବୁ, ଏତେ ଯାଉଁ ସାର୍ ତ ସେ କେବେ କାଁ କାଁ ମାନିଥିଲ ସେ କଥା ଛାଡ଼। ତାର ଘର ଦୁଆର ବୋଲି କଥାଟେ ଅଛି, ମୁଇଁ କାଁ ବୋଲି କହେମି, ମତେ ଚିଠି ଗୁଟେ ଲେଖିକି ଦେଇ ପାରବ? ନାଇଁ, ତମକୁ ଚିଠି ଦେଲେ ସେଥର ଚିଠିଟେ ଦେନି, ଇଏ ପକେଇଦେଲ ବାଟେ ଯେ, ଗୋପପୁର ସାରା ପାଲି ଯେ କେତେ କଥାବାର୍ତ୍ତା କହିଲେ, ହେଦ୍ରେ ତାର ମାଇ ଲାଗି କାଣା ଲେଖିଛେ ବଲ। ନାଇଁ, ନାଇଁ, ଆଜି ପକାପକି କରେ ନାଇଁ, କଲେ କଲେ ଯିମି ଟ୍ରାକ୍ଟର ଆର୍ କଲେ କଲେ ଦେଖି ପଲେଇ ଆନି। ଏତେ ଧର, ଏତେ ଧର, ଏତେ ଧର। ଏ ମାଇ, ଚିଠି ବାଲାକେ ଦେଖ ଗୋ, ମେଲା କାଗଜ ଗୁଟେକେ ଧରେଇ ଦେଇଛି, ଏଟା କାଇଛି କାଣା ଲେଖା ହେଇଛି, ତୁମେ ମାନେ ଦେଖ। ଆଗୋ, ଆଗୋ। ଆଁ? ସେଥର ପକେଇଦେଲ ଯେ ମତେ ଡର ଲାଗୁଛେ। ହେଥିର୍ ମୁଇଁ ଏଟା ମାୟା ବିଦ୍ୟାରେ ଲେଖିଛେ, ଏଟା ମୋର୍ ମାଇ ଘରେ ନ ପଢି ପାରବେ, କେନେ ପକେଇଦେଲେ ବି ମେଲା କାଗଜ ପଡିଛେ ରେ ବୋଲ। ହେଲେ ଛୁଆଟେ କରିଦେଇଛୁ ଗୋ ବା, ଖୁବ୍ ବୁଦ୍ଧି ଅଛେ ତୋର। ମାର ମହାନ ବୁଦ୍ଧି ଗୋ, ଚଢି ଯାସି କରିକି ଆର୍ ଉତରି ପାତଲା ନି ପାରେ। ଖୁବ୍ ବୁଦ୍ଧି ଅଛେ। ଆର୍ ଇ ପଟା ଇଟା କାଣା ସେ ଲେଖିଲୁ? ଇଟା, ଇଟା, ଇଟା। ହଁ। ଖାଇ କରି ଓଲ୍ଲେ ଭୋଗ ନି ଲାଗବା। ହଁ। ଆର୍ ଶୁଇ କରି ଓଲ୍ଲେ ଝୁମରା ନି ଲାଗବା ଲେଖା। ହଁ, ଦେ ରସ ଢାଲି ଦେ। ତୋର ଆଖିରେ କାଁ ଝୁମରା ଅଛେ କାଁ କହି ତୋର ଆଖିରେ? ଇ ତ ସକାଳ ବେଲା ହାୟ ପଇସା, ହାୟ ପଇସା, ହାୟ ପଇସା, ହେ ଏତେ ଜୀବନ କଟୁଛେ। ବଲାଙ୍ଗୀରେ ଚାର ବଖରା, ପାଞ୍ଚ ବଖରା ଘର ଭଡ଼ା ଦେଇଛେ। ତିନଟା ଘର ପରେ ତିନଟା ଗାଡ଼ି ଲଗେଇଛେ। ଦୁଇଟା ଗାଡ଼ି ଲଗାଉଥିଲା, ଏଇଟା ଗୁଟେ ଗାଡ଼ି ଲଗାଉଥିଲା, ତିନଟା ଗାଡ଼ି ଲଗାଲାନ। ରାତି ସାରା ଡୋର ନାଚୁଛେ। କାଣା କେ ଝୁମରା ଲାଗବା? ରାତ ଆକ୍ଚୁଆଲି କେତେ ଟଙ୍କା ହେଲେ ତତେ ଅଟବା ସତ୍? ଆମର ଆଡୁ 100-200 କମେଇ ଦେ। ଶୁଣ ତ, ଛବିଳ ମଧୁବନ ବୋଧରେ କବି ଏକ ପ୍ରମାଣ ଦେଲେ, କର୍ତ୍ତବ୍ୟ ପାଳନ ଯଶ ଧନ ଲଭେ ଦୁନିଆରେ କର୍ମବୀର, ଭାଗ୍ୟକୁ ଆଦରି କାପୁରୁଷ ସିନା ଦୁଃଖ ଲଭେ ବାରମ୍ବାର। ମୋର କର୍ମେ ଅଛେ ବଲବାର, ଘରେ ତୁମ ପରି ବଇଥିବେ, ତମର କର୍ମ ଆନିକିରି ଖାଇବାକେ ଦେବା। କର୍ମ ଆନିକିରି ନାଇଁ ଦିଏ ଯେ, ହେ ଦିନ ଡ୍ୟୁଟି କରତୁ, ରାତିରେ ଘରେ ଶୁଇ। ପିଲା। ଆମେ ଦିନ ଡ୍ୟୁଟି ବାଲା ନାଇଁ ରେ। ଆମେ ଦିନ ଡ୍ୟୁଟି ବାଲା ନାଇଁ, ସେ ନାଇଟ୍ ବାଲା। ଆମେ ନାଇଟ୍ ବାଲା। ରାଇଟ୍ ବାଲା ନୁହେସେ, ନାଇଟ୍ ବାଲା, ବୋଲେ ନାଇଟ୍ ଶୋ। ନାଇଟ୍ ବାଲା। ଯାହା ଜଣା ପଡୁଛେ ତମେ ଦୁଇ କେନ୍ତା ବୋଲେ, ଆମେ ସୂର୍ଯ୍ୟବଂଶୀ କିନି, ଖରାର ତେଜ୍ ନି ପାଇବାର କଥା, ହେନି କିନି। ଚନ୍ଦ୍ରବଂଶୀ। ବୋଲେ ଠିକ୍ ଅଛେ, ଯାଇକିରି ଦେଇଦେମି ଇଟା, ମୁଇଁ ଜାଣା ବୋଲେ ତାଣା ଦେଇ ପାରବୁ? ଇ ଗୁଟେ କଥା କହିଥିଲେ ନ ମୋର୍ ପୁଟକି, କେତେ ଦୂର ଯାଇସ୍ ତାର ତ ନ ଜାନଛ? ଦେବା କି ନାଇଁ ଦେବା, ଦେବା କି ନାଇଁ ଦେବା, ଲୁଭନୁଟା ବୋଲଛି। ପିଲା ଲୁଭନୁଟା। ବସ୍ତା ବସ୍ତା କରି ନେସେ ମାଝି। ଟିଫିନ ଖାଇଲେ ଟଙ୍କା 200 ଧରେଇ ଦେସୁ, ତୋର ଏନେ କିନି। ହଏ, ହଏ। ଯେ ଦେବ। ହଁ, ତମେ ଜାଣା ବୋଲବ, ଜାଣା ଦେମି। ଗୁଟେ କାମ କର, ମନ ଇଚ୍ଛା ଲେଖ, ଲିଷ୍ଟ ଟେ କରିଦିଅ। ଆର୍ ମୁଇଁ ତ ଗାଜାମୋର ଚଲି ଯିମି, ସୋର ବି ନି କରେ, କାଣା କାଣା କହିଥିବ ଯେ। ଠିକ୍ ଅଛେ, ଲେଖିକିରି ଦଉଛେ। ହଁ। ଆରେ ଧର। ଇଟା ଜାଣା ଜାଣା ଲେଖା ହେଇଛେ, ତାଣା ତାଣା ଦେବ। ଏଟା କି ଲିଷ୍ଟ? ଏଟା କି ରାଧା କେନ୍ତା କରି ନେବ, ଏଟା କି ଅଛେ ଚଟିଆ ଆର୍ କିତେ? ଆଁ ତ ହାକୋଟି ହେଇ ଦେଖମା। ଚଟିଆ ବସିଆ କାଁ ଲେହରେ ଦେବୁ ନି ଜାନବାର, ବାବୁ ଗୋ ବୋଲ। ଆନି ଦେବୁ ସବୁ ହେଟା। ହଁ। ଯେ କେନେ ଥିବ? ଇଟା ପାର୍ସଲାଲି ଦେବ। ଦେଖୁଛୁ, ଫୁଲ ଗୁଟେ କେ ଦଉଛେ। ମୁଇଁ ଯେ ମୁଦି ଦଉଛେ କାଁ ସେ ରେ, ହାତୁ ହିଟେଇକିରି ବସଛେ। ହ୍ୟାଲୋ। ଇଟା ତାର ନମ୍ବର କେ ମୋର୍ ଠାରୁ ପର୍ସନାଲ ପଠେଇ ଦେଇଛେ। ବଡ଼ା ଜିନିଷ ଦଉଥିମେ ବୋଲୁଥିବୁ ନାଇଁ ତୁଇ? ହଁ। ଠିକ୍ ଅଛେ, ଦେଇଦେମି ଯେ। ଯେ ମୁଇଁ କେନେ ଥିମି କହ? କେନେ ଥିବୁ? ଘରେ ଥିବୁ, ଘର କେନେ ଦେମି? ଘର କେନେ ମୁଇଁ ଗୁଟେ ଜାଗାରେ କହୁଛେ। ଘର ବୋଲେ ଡରସୁ କାଁ ବସି? କେନେ ବଇଥିମି ଜାନଛ? କେନେ? ଏ ତୁମେ ନାଇଁ ଘରେ ନାଇଁ ଚଲେ। ମୁଇଁ ତ ଯାଉଛେ କଲେ କଲେ। ଭାଇ ଗୋ, ତୁମେ ନାଇଁ ଘରେ ନାଇଁ ଚଲେ ଗୋ ଦୁତିକା। ମୁଇଁ ତ ବସିଥିମି ଯମୁନାର କୂଲେ। କେନ୍ କୂଲକେ ଢୁଣେ ହେଇଯିମି ମଝରାତିରେ? ହେନେ ଯଦି ମତେ ଭେଟି ନି ପାଇବ, ମୁଇଁ ତ ବସିଥିମି କଦମ ତଲେ। ଏ ମା, କଦମ ତଲେ କାଁ କରସି? ଆରେ ହେ କଦମ ତଲେ ବି ଯଦି ମତେ ନି ପାଇବ, କଦମ ଗଛ ଟିପି କେ ନି ହାକବ ଚଢ଼ି ଯାଇଥିସି, ଆତୁମ କରି ବଇ ଯାଇଥିସି। ଏ, ଆଲା ବରସକେ ତୋର ମା ବୁଆ ଜୁତିଆ କରବେ ଯେ ବୁଦ୍ଧି କରୁଛୁ ତୁଇ। ସଣ୍ଟି ସୁଣ୍ଟା ଗଲୁ ବେଲେ ଗୁଟେ ପିଲା। ଆରେ! ପିଲା ଟିପି କେ ଚଢ଼ି ଯାଇଥିସି। ତମେ ଉତରି ନି ଯାବେ। କେନ୍ତା କରି ସେ ଉତରସି ଫେର୍? ମୁଇଁ ଉତରାସି। କେନ୍ତା କରି ଉତରାସି? ବେଗେ ଗୁଟେ ରସି। ଏ ବୋ, ମତେ ଗାଉଛି କି ସୁଗା, ବେଗେ ଗୁଟେ ରସି ମାରସୁନି। ସେ ଦୁତି ଗୋ, ହେନ୍ତା ନାଇଁ। ତୁମେ ମୁଇଁ କହୁଛେ ଶୁନ, ମୋର୍ ଗାଦା ଆମର ଲାଗି ବି କଦମ ଗଛ କେ ଚଢ଼ସି, କେନ୍ତା ବାଲେ ଜଙ୍ଗଲ ଭିତରେ ଛାଡ଼ି ଦେଇଥିମି, କେତେ ଦୂର ଗଲେ ନ ବୋଲିକିରି ଚଢ଼ସି ଆର୍ ଦେଖସି। ଏ ତୁମେ ନାଇଁ ଘରେ ନାଇଁ ଚଲେ, ତୁମେ ନାଇଁ ଘରେ ନାଇଁ ଚଲେ ଗୋ ଦୁତିକା, ମୁଇଁ ତ ବସିଥିମି ଯମୁନା କୂଲେ। ଏ ମୋର୍ ଦୁତି ଗୋ, ଏ ମୋର୍ ଧନ ଗୋ, ମୋର୍ ପୁଟକି ଗୋ, ଏ ମୋର୍ ଖୁସି ଗୋ, ମାଇକେ ଆନି ଦେବ ଲାଡ଼େ ଗେଲେ। ମୁଇଁ ତ ବସିଥିମି କଦମ ତଲେ। ହଁ, ଦେଖ ଲାଗୋ, ହେଲେ ଏନ୍ତା କରିଦେମି କେ, ମାଗୋ। କାଁ ବୋଲୁଛୁ? ଏ ବୁଆ, ନି ରଡ଼ବୁ। କାଁଚେ ରଡ଼ୁଛୁ? କାଁ ବୋଲୁଛୁ? କାଁ ପର୍ସନାଲ ମ୍ୟାଟର, ପବ୍ଲିକ କେ ଡରୁଛୁ? ଠକା ବୁଆ, ନି ଗୋ। ନାଇଁ, ଠକା ବୁଆ। କେତେ ଆଡ଼େ ଡରୁ କେତେ? ମୁଇଁ ତ ଆନଦେମି ବଇନି ନା ଗୋ। ହେନ୍ତା ହସ। ହେ ତୋର ମା ବୁଆ ଉଇ ବେଲା ଖାଇଥିଲେ କାଁ? ଲେସୁନ ଖାଇଥିଲା ଗୋ, ଲେସୁନ।